ଇନ ମୁଇଁ ଦାଇଲ୍ ନି ରାନ୍ଧୁ ବୋଲୁଥିନି, ଫିର୍ ରାନ୍ଧୁ ବଏଲି। ପାଗର ଅବସ୍ଥା ଇଟା ଏନ୍ତା ହେଇଛେ। ଏଟା ଦାଇଲ୍ ନି ରାନ୍ଧୁ, ଛତି ଛୁତା ରାନ୍ଧବି ବଏଲେ ରାନ୍ଧମା ନ ବଏନି ଯେ, ଫିର୍ ଫୋନ୍ କଲେ ଯେ କମ୍ ନ ଛତି ମିଲିଛେ ବଏଲା କି ଦାଇଲ୍ ଟିକେ ରାନ୍ଧଲେ ଯେ ବଏଲୁ। ଇଟା ଆମର୍ ଗୁଆଁଟ୍ ସେମି ବଛା ସରିଗଲାନ। ଇଆଡ଼େ ବାଛୁଛନ୍ ଛତି, ମାନେ କମ୍ ନବୁ। କେନ୍ତା ହେଇଛେ ଯେ। ଇଟା ଫିର୍ କଙ୍କରୋ ଏତ୍କି ଅନା ହେଇଛେ ଖେତ୍ନୁ, ଇଟା ରାତି ଭାଜ୍ମା ଭଜା, କାଙ୍କଡ଼ ଭଜା, ଦେଶୀ କାଙ୍କଡ଼ ଭଜା। ବା ଫିର୍ ଆମର୍ ଛତି ରନ୍ଧା ଇଟା। ଛତି ଖାଇଲେ ଝାଡ଼ା ଇଟା ସେଟା ବୋଲସନ୍ ଯେ ଲୋକ୍, ଛତିର ଫିର୍ ତାର୍ ଇଟା ଭଲ୍ କରି ସଫା ସୁତର୍ ନି କରବ, ନି ରାନ୍ଧବ ବେଲେ କେଭେ କେନ୍ତା ହେବା ବି। ଦିନେ ବେଲେ ଯୁ ବରସ୍ ବରସ୍ ଖାଉଥିବ ଆର୍ ଦିନେ ବେଲେ ହେନ୍ତା ହେଲେ ଦୁଷ୍ ଦେବ କେଁ ହେଲେ। ମୋର୍ ବାପା ବଏଲେ ରେ ବୁଆ ଏନ୍ତା ଛତିକେ ପସନ୍ଦ ନି କରନ୍, ବହୁତ୍ ଡରସନ୍ ଆର୍ ଗାଲି ବି ଲାଗସନ୍ ଖାଇଲେ। ଏଟା ମୋର୍ ଚାଲିଛେ ଗୁଆଁର୍ ସେମି ଭଜା, ଫିର୍ ଇଟା ବସେଇ ଦେଇଛେଁ। ଆର୍ ମୋର୍ ସାନ୍ ଭାଇର ଯେନ୍ ଜିଲୁ ଅର୍ଡ଼ରରେ ପାଇଛେ, ଦେବଗଡ଼ରେ ରହୁଛେ, ତାର୍ ଏନ୍ତା ଛତି ମାନେ ବହୁତ୍ ପସନ୍ଦ। ସେ ଯେତେବେଲେ ଫୋନ୍ କଲେ ପଚରୁଛେ, ସେନ୍ତା ଛତି ପାଏଲନ କେଁ ବୋ, ପାଏଲନ କେଁ ବୋ ବୋଲିକରି। ପାଖେ ହେଇଥିଲେ ରାନ୍ଧିକରି ପଠେଇ ଦେତି ଭଲିଆ ଲାଗ୍ସି। ଗୋଟେ ଫିର୍ ନିନି ଆଲୁ ଭର୍ତ୍ତା ନେମି ବେଲା ଯେ ଆଲୁ ଦୁଇଟା କାଟିକରି ସିଝେଇ ଦେଇଥିଲେ ତାର୍ ଝିଅ। ଇରେ କାଣା କର୍ମା ବୋଲଛେଁ, ଗୁପଚୁପ୍ ଅଛେ କେଁ ହେଲେ ଗୁଟା ଦଶି ବାହାରି ଯେ ବେଲୁ କରିଦେଲେ ତୁଇ ଖାଇବୁ ଆସ୍ଲେ ସ୍କୁଲରୁ ବୋଲଛେଁ ଯେ ହଁ ବୋଲୁଛେ। କେତେ ରାନ୍ଧବ ଏନ୍ତା ତିନିଟା ଚାରିଟା ତୁନ୍। ଫିର୍ ଇଟା ବସିଛେ ମୋର୍ ଦାଏଲ୍, ହେଇ ଆସ୍ଲା ସଲା କାଣା ଟିକେ ଖାଏମୁ ବେଲେ ଖାଇ ନି ପାରବା, ଏତେ ଧାଁ ଧପଡ଼ ଥି ରନ୍ଧା ବଢ଼ା କରବୁ ଯେ ଇଲୁ। ସେ ବାବୁ ଗାଧି ଦଉଛେ ବାଥରୁମ୍ ତୁ ଯେ ସେ ନିନିର ଫିର୍ ଛାଟ୍ ଛାଟ୍ ଡାଙ୍ଗ ଡାଙ୍ଗ ସିଆଡ଼େ। ହଲ୍ଦି ପାଏନ୍ ଥିଲେ ଦେଖୁନ୍ କେନ୍ତା ଛତି ଧୁଆ ହେସି। ଆମର୍ ମା ଫିର୍ ରେଡ଼ି ହେଇକରି ଆଇଗଲାନ ଇଟା। ଆରୁ ଆମର୍ ତ ହେଟା ହେଇଛେ, ଭାତ୍ ଦାଏଲ୍ ହେଲାନ, ଗୁଆଁର୍ ସେମି ଭଜା ହେଲାନ, ଛତି ବସେଇଛେଁ ବଏଲେ ସେ ଛତି ଖାଏବା ନା ଗା? ଛତି ଖାଏବା ନେବା ଟିଫିନ୍ ଥି। କାଣା ବାଲ୍ କାଟସନ୍ କାଣା ବୋଲୁଥିଲୁ ଟିକେ କହ, ଚୁଟି ବାନ୍ଧିକରି ଆଇଲେ କାଣା? ଚୁଟି ନି ବାନ୍ଧି କରି ଆଇଲେ ବାଲ୍ କାଟମି ବୋଲସି। ହେନ୍ତା କେଁ? ହଁ। ଆରେ ନା ଚୁଟି ବାନ୍ଧିକରି ଆଇଲେ ଭଲ୍। ଯେନ୍ ମନକର୍ ବେଲ୍ କମ୍, ଯେନ୍ ମନକର୍ ବେଲ୍ ପିଲା ବାଲ୍ ଧରଥିବେ କିଛି ପ୍ରୋବ୍ଲେମ୍ ନାଇଁ। ଏତେ ତ ଭଲ ପଡ଼େ। ଏନ୍ତା ବାବଲି ବାଲ୍ କେ କହେସନ୍। ତୋର୍ ଚୁଟି ଟିକେ ହଲା ତ ବଢ଼ିଆ ଦିଶୁଛି, ଦେଖ। ପୁରା ବଢ଼ିଆ। ଏ ବା ଆମର୍ ହେ କର୍ଲା ରାନ୍ଧିଥି, କେତେ କର୍ଲା ଥିଲା ବୋ, ଦେଖେଇ ଦିଅ ବୋ। କେତେ କର୍ଲା ଥିଲା ଯେ। ଏଟା ଭାଜି କରି ଖାଇବା। ଏଟା ବାପା ଆଜି ନିଧି ବୁଢ଼ା ପାଲଟିଛନ୍, ନିଧି ବୁଢ଼ା କାଣା ବୋଲସନ୍, ଗୁଟେ ଅଛେ ନି ଗା, ଥିଲା ଗୁଟେ। ଆରେ ଗୁଟେ। ଦେଖି। ବାହାରିଛେ ଯିବା ତାର୍ ବାପାର୍ ସାଙ୍ଗେ ତାର୍ କଲେଜକେ। ଟିକେ ଲେପୁଛେ କେନ୍ତା, ଟିକେ ଲେପୁଛେ ଏନ୍ତା। ନାନୀ। ଓ, ରାନ୍ଧି ସାରିକରି ଖାଇ ବି ସାରିଲେନ। ଆର୍ ଫିର୍ ଆଇବ କି ନାଇଁ ବୋ? ଆର୍ ଫିର୍ ଆଇବ କି ନାଇଁ? ଆର୍ ଅଛେ ତେଲ୍ କାମ୍ କେଁ? ହ୍ୟାଲୋ ଫ୍ରେଣ୍ଡସ୍, ଆର୍ ଟାଇମ୍ ହେଇଗଲାନ ଏଟା କେତେ ଗା, 12 ବାଜିକରି 26-27 ମିନିଟ୍। ଆରୁ ଏଛେନ୍ ଖାଏମା ଇହାଛେନ୍। ଏଟା ବାବୁ ବି ପଲେଇ ଆସ୍ଲାନ ବଲାଙ୍ଗୀରନୁ। ତାର୍ ବାପା ଜଣେକୁ ଆମର୍ ଇନର୍ ଜଣେକେ ପାଇଲେ, ଆମର୍ ହସ୍ପିଟାଲରେ କାମ୍ କରସନ୍ ସେ। ମାନେ ତାହା କାମ୍ ବାରେ ଚାକିରି କରୁଛନ୍। ପାଇଲେ ବେଲେ ହେଟା ଆଜ୍ଞାକର୍ ହାତେ ବାବୁକେ ପଠେଇଦେଲି, ସେ ବି ପଲେଇ ଆସ୍ଲାନ। ଆରୁ ଯୋଉ ଭାତ୍ ଆନ୍ମା ଖାଏମା। ତାପରେ ଲେଖା ଲୁଖି ଆମର୍ ତ କାମ୍ ଏକା ହେନ୍ତା। ରନ୍ଧା ବଢ଼ା ସାରବ, ତାପରେ କପଡ଼ା ଲତା କାଚବ, ଗଧା ପଧା କରବ, ଖାଏବ ପିଇବ, ଫିର୍ ଲେଖା ଲୁଖି ଟିକେ କରବ। ଏଇଟା ତ ନୂଆଖାଇ ପାଗ୍ ନି କହନ, ସବୁ କାମ୍, ସବୁ ଜିନିଷ୍ ଆର୍ ସେୟାର କରି ହଉଛେ କେଁ। କେନ୍ ଲାଟ୍ରିନ୍ ରକାଥି ସଫା କରବ, କେନ୍ ମକରଲା ଜାଲ୍ ଟିକେ ଝାରବ, କେନେ ଫଟା ଲେକରିଟେ ପଡ଼ିଥିବା, ସବ୍ ପାଏନ୍ ଥି ପକେଇ ଦେସି, ବଲବ, କେନର୍ ଫଟା ଟୁଟା ଫିକବ ଫଟାକେ, ସବୁ ଜିନିଷ୍ ଆର୍ ଦେଖେଇ ହଉଛେ କେଁ, ଦେଖେଇ ତ ନି ହେବା। ଆର୍ ଯୋଉ ହେଟା ଖାଏମା, ଭାତ୍ ଭୋକ୍ କଲାନ ବି, ଫିର୍ କାମ୍ ଅଛି ଲେଖା ପଢ଼ା। ଭାତ୍ ଖାଏମା ନୂଆଖାଇଆ। ଛତି ତୁନ୍ ଟିକେ ଟେଷ୍ଟ କରି ଦେଖସି, ମନ୍ଦିର ପଡ଼ି ଯାଉଥିଲା ନା। ବୁଢ଼ାକେ ଆମେ ଡାକି ଡାକି ବତା ଖାଇଆ ଖାଇଆ ବଲବ। ପୁରା ଆମର ହେନ୍ତା ପିଲାଟେ, କାଣା କରବ ହେଲେ। ଏ ଲୋକକେ ଭୋକ୍ କଲା ବେଲକେ ସେ ଭିତରେ। ଗୁପଚୁପ୍ ଯୁଡ଼େ ବନାମା ଏଛେନ୍, ଆରୁ ହେଟା ତ ମୁଇଁ ତେତେଲକେ ବୁତରେଇ ଦେଇଛେଁ। ଆଉ ଏଟା ଆଲୁ ଉଇଲ୍ କାଟିଛେଁ, ଏଟା ମସଲା ଟିକେ, ମିର୍ଚା ଗୁଣ୍ଡା ଟିକେ ଆନବେ ଦେ, ହେନେ ଅଛି। ଆର୍ ବାରିଆଡ଼ୁ କଞ୍ଚା ମିର୍ଚା ଗୁଟେ ତୁଲି ଆନମା ଆର୍ ହେନେ ଚିଟକିମା। ଏଟା ଏ ଚିଟକି ଦେମା ଇହାଛେ। ଏକ୍ଚୁଆଲି ନିନିକେ ଯେନ୍ ସକାଲୁ ଆଲୁ ଭର୍ତ୍ତା କରିଦେବାର୍ ନି ଥିଲା କେଁ, ହେତୁର୍ ଆଲୁ ଇଟା। ସେ ଛତି ହେଲା ବେଲେ ଆଲୁ ଭର୍ତ୍ତା ନି ନେଇନ ବେଲେ ଆଲୁ ଥିଲା ବେଲେ ଗୁପଚୁପ୍ ହେତ୍କି ନଥିଲା ହେଟା ବେଲେ ବନେଇଦେମା ବୋଲୁଛେଁ। ଆମେ କେନ୍ତା କରି ବନାସୁଁ ଗୁପଚୁପ୍ ଯେ ଆପଣମାନେ ଦେଖୁନ୍, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆରୁ ହେଟା ତ ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରବେ, ଆର୍ କିଏ କେନ୍ତା କରି ବନାସନ୍ ଯେ ବି କହେବେ। କେନ୍ ଅଛେ ମିର୍ଚା ଗୁଣ୍ଡ? ଆର୍ ଇଆଡ଼େ ଅଛି। ବନ୍ଦ କଲୁ? ବନ୍ଦ କର। ତ ସତେ ଷ୍ଟାଣ୍ଡ ଦରକାର ପଡୁଛି ଏଟା। ଇନେ ଇଟା ଦେଇଦେଲିନ ମୁଇଁ ନୁନ୍ ଟିକେ, ଆରୁ ଏହାଚିନ୍ ଦେମା ମିର୍ଚା ଗୁଣ୍ଡା ଟିକେ ଆର୍ ମସଲା ଗୁଣ୍ଡା ଟିକେ। ତାପରେ ଗୁପଚୁପ୍ ଛାନମା। ଇଣ୍ଡକ୍ସନ୍ ଇଟା ଇନକେ ବେଟି ଆନିଛେ। ଆର୍ ନିନିକେ ଭିଡ଼ିଓ ଟିକେ କର ବୋଇଲେ ତ କୁହ ତାର୍ କଥା କହେବ କାଣା କି। ଇଟା ମୁଇଁ ଇନେ ଦେଇଦେଲିନ ମିର୍ଚା ଗୁଣ୍ଡା ଆର୍ ମସଲା ଗୁଣ୍ଡା ଟିକେ। ମିର୍ଚା ତୁଲି ଯାଇଥିଲା ବାରିଆଡ଼େ, ଇହାଚିନ୍ ଚିଟକିମା ଇନେ। ଇନେ ପାଏନ୍ ଟିକେ ଦେବୁ ଆ, କାଇଁ ଯାଉଛୁ ଜି? କେତେ? ରୋ, ଇଟା ଚିଟକି ଦେସି ମିର୍ଚାକେ ଆଘୁ। କାଣା ଇଟା? ବା, ଇଟା କାଣା ଯେ ନି ଜାନି କେଁ? ଖଟା ଟା ଜାନା ବେଶୀ। ତେତୁଲି। ଦେ, ପାଏନ୍ ଦେ ନେ। ଏତେ? ଏତ୍କି ତ ତେତେଲ୍ ପାଏନ୍ ତତେ ଦରକାର। ଚା ଛନା ଥି ଛାନମା ତେଲ୍ ବୋ। ଆର୍ ଟିକେ ଦେ। ସାମାନ୍ୟ। ହଁ। ଲେସୁନ୍ ଫେସୁନ୍ କିଛି ନି ଦଉଁ ବା। ଘରେ ବନାଟା ସାଧା ବନାଲୁ ଆର୍ ଖାଇଲୁ ମଜା ସେ ନାଇଁ। ଏଟା ଆମର୍ ଚାଲିଛେ ଆଜି ଗୁପଚୁପ୍ ବନା। ହେଟା ଛାନଲେ ଫିର୍ ଖାଏମା ସଭେ ଆରୁ। ମତେ ତ ହେତେ ଖାସ୍ ନି ଲାଗେ ଯେ। ଏଟା ଚାଲିଛେ ଆମର୍ ଗୁପଚୁପ୍ ଛନା। କେତେ ଦୁରିଆ କାଇଁ ନେଇଯିବୁ ପୁରା? ନିନି ଏଟା ଭିଡ଼ିଓ କରୁଛେ ତ, ବହୁତ ଦୁରିଆ ନେଇକରି ଏଟା ମତେ ଦେଖଉଛେ। ଇନକେ ଦେଖା, ଆମର୍ ଗୁପଚୁପ୍ କେସରେ ହଉଛେ ଦେଖା, ବହୁତ ଦିନର ଗୁପଚୁପ୍ ହେଇଛେ ବାକି। ପ୍ୟାକେଟଟା କାଇଁ ଆନନି? ନାଇଁ, ସାଧା। ସାଧା କେନ୍ତି ନାଇଁ? ପ୍ୟାକେଟ ବାଲା ହେତେ ମତେ ଭଲ୍ ନି ଲାଗେ। ପୁରା ବନ୍ଦ କରମି? ପୁରା ବନ୍ଦ କରମି ୟା କି ସାଇଡ୍ ନେ? ଏଇଟା ଗୁପଚୁପ୍ ପାର୍ଟି, ଏଇଟା ଆଲୁ ଚନା ଉଇଲ୍ ସବୁ କଟା ହେଇଛେ, ଏଇଟା ତେତେଲ୍ ଝୋଲ୍, ଜୁନ୍ହା ତେତେଲ୍ କଲିଆ ଦିଶଛେ, ଗୁପଚୁପ୍ ବି ଇଆଡ଼େ ହଟକେସରେ ଛାନି ହେଇକରି ରେଡ଼ି ହେଇକରି ଅଛେ, ଆର୍ ମୋର୍ ମା ବି ରେଡ଼ି ହେଇଛେ ଖାଇବାର୍ ଲାଗି ନା ମା? କାଁ ବୋଲଛେ? पार्टी करेंगे हम तो आज, पार्टी करेंगे ବୋଲଛେ। ଫ୍ରେଣ୍ଡସ୍, ଆମର୍ ଗୁପଚୁପ୍ ବି ହେଇଗଲା ରେଡ଼ି, ତେତେଲ୍ ଝୋଲ ବି, ଇଟା ବି, ଆର୍ ମୋର୍ ମାର୍ ଖାଇବାର୍ ଲୋକ୍ ବି ରେଡ଼ି ନାଇଁ? ଗୁପଚୁପ୍ ପାର୍ଟି ଇଟା ରେଡ଼ି ହେଇଗଲା। ଠିକ୍ ଅଛେ, ନିନିକେ ବନେଇ ଦେସି, ସେ ଖାଏବା। ହେଲା। ଏଟା ନିନି ବନଉଛେ ଭିଡ଼ିଓ, କାଁ କରବ? ଖାତ ନି ହୁଁ ବୋଲି ଆଲୁ ଚନାକେ ବି ଭରି ଦଉଛୁ। ଏନ୍ତା କରି ଯେ ପଡ଼ି ପଡ଼ି ଯାଉଛେ ଗାଏ ଗାଏ। ନାଇଁ ଗା ମା? ଭରି ଦେନୁ। କରିଦେନୁ। ଯିମା ଆମେ ଏନ୍ତା କରି। ଇଟା ଦେଇ ଦଉଛେ ମୋର୍ ମାକେ, ମୋର୍ ମା ଖାଏବା। ମୁଇଁ ଖାଏମି। ନାଇଁ, ନାଇଁ, ମୁଇଁ। ସ୍କିପ୍ କରିଛୁ ତ, ସ୍କିପ୍ କରିଦା। ଏଟା ମୋର୍ ମା ଖାଉଛେ। ଗୁଟେ ପୁରା କେଁ ପିଇ ନି ପାରୁ କେଁ? ଗୁଟେ ଖାଇ ନି ପାରୁ, ପୁରା ଟୁଣ୍ ହେଲେ ନାଇଁ ନ। ଦୁକାନ ନାଇଁ ସେ ଘର୍ କିନି, ହେଥିର୍ ଲାଗି ନି ଖାଏ। ଭଲ୍ ଲାଗୁଛେ? ସତେ? ମୁଇଁ ଗୁଟେ ଖାଏସିଁ ବୋ, କେନ୍ତା ଲାଗୁଛେ ଜାନ୍ମି। ଦେଖାଲୁ। ଏନେ ସେଉ ବି ଟିକେ ଦେଇଥିଲେ ହେଇଥିତା ବୋ, ଅଛି। ସ୍କିପ୍ କରିଥିମି। ସ୍କିପ୍ କରମି। କରୁନୁ। କରମି। ନାଇଁ ତ। ବନ୍ଦ କର ନା। ଏଟା ନିନି ଫିର୍ ତାର୍ ଗୁପଚୁପ୍ ଭରାରେ ଲାଗି ପଡ଼ିଛେ, ଫଟଉଛେ ସେ ଆରୁ। ଭଲ୍ ଲାଗୁଛେ ଗୋ ମା ବୋଲଛେ, ନାଇଁ ଗା? ଆର୍ ଖାଇବୁ କି ହେଲା? ଗୁପଚୁପ୍ ପାର୍ଟି ଆଜ୍ ପୁଷାଲା କି ନି ପୁଷେ? ଆର୍ ଟିକେ ଅଛେ, ମୁଇଁ ଯୁଡ଼େ ଖାଏସି, ତୋର୍ ଝିଅମାନକୁ ଯୁଡ଼େ ଦେମା। ଏଟା ମୁଇଁ ରେଡ଼ି ଟିକେ ହେଇଗଲିନ, ଆରୁ ଆମର୍ SHG ଗୁଟେ ମିଟିଂ କରି ଯାଉଛେ, ଏମର୍ଜେନ୍ସି ମିଟିଂ। ସେମାନେ ପଇସା ଭରବାର୍ ନି କି କିଛି ନି। ଆର୍ କାଣା କହେମା, ହେନ୍ତା ହେସି, ମା ମାନକୁ ଟିକେ ବୁଝାବାକେ ପଡ଼୍ସି। ବୋଇଲେ ପଇସା ସେମାନଙ୍କର୍ କାଣା କାଣା ଯେ କିଜାନେ। ଠିକ୍ ଅଛେ, ଯଉଁ ତ ଲାଗେ କଥାବାର୍ତ୍ତା ହେମା। ଯାଇଥିଲି ଏଇଟା ମିଟିଂ କରି, ହେଟା ତ ଭାତ୍ ଦାଏଲ୍ ବସା ହେଇଥିଲା ଆର୍ ଗଲି। ନାନୀ ମାନେ ଫିର୍ କୁକୁରୁ ଭାଇଛନ୍ ଆରୁ ଆସ୍ଲିନ ବନେ ବେଲୁ ଟିକେ, ହେଟା ଫିର୍ ଭିଡ଼ିଓ ଟିକେ ଏଡ଼ିଟିଂ କରୁଥିନି କାଲିରଟା, ଆଜି ଅପଲୋଡ଼ ହେବା ବୋଲି। ଏଟା ଉପରକେ ଟିକେ ଯାଏସିଁ ବୋଲଛେ, ମୋର୍ ମା ଫିର୍ ଏଟା କାଣା କରୁଛେ ଦେଖେଇ ଦଉଛେ। ତାର୍ ଲାଗି ପଡ଼ିଛେ ଚିତ୍ର କଟା ଧନ୍ଦାରେ। ଲାଗି ପଡ଼ିଛେ ତାର୍ ଚିତ୍ର କଟାରେ, ପଢ଼ି ସାରଲା, ହୋମୱାର୍କ କରି ସାରଲା ଆରୁ କେନେ ସେ ଉପରେ ଥୋଇଦେମି, 5G ପାଉଥିସି। ବାକି ଲେଟ୍ ହେଇଯାଉଛି ଟିକେ ଭିଡ଼ିଓ ଛାଡ଼ବାର୍, କାଣା କରବ? ଏଡ଼ିଟିଂ ଫେଡ଼ିଟିଂ କଲା ବେଲେ ଟାଇମ୍ ଟିକେ ହେଇ ନି ପାରୁଛେ, ଲେଟ୍ ହେଇଯାଉଛି। ମୋର୍ ମନି ପ୍ଲାଣ୍ଟ ମାନେ କେନ୍ତା ହେଇଛି, ଏଇଟା ଗୁଟେ। କାମ୍ କରବାର୍ ସରୁ ସରୁ ତ ଯେତ୍କି ବେଲେ ହଉଛି ଯେ ବାଃ, ନି କହନ, ଖାଲି କାମ୍, କାମ୍, କାମ୍ ନ। କାଣା କରବ, ମରିଯିବ ଯେନ୍ତା, ଅଥା ଲାଗିଯାଉଛି, ଆଡ଼େ ଝୁମରା ଲାଗୁଛି, ଆଡ଼େ ଲେଖା ଲୁଖି ମାନେ ରହିଯାଉଛି, ହେନ୍ତା ହଉଛି। ଟାଇମ୍ ଏଟା ହେଇଗଲାନ କେତେ ଗା? 10 ବାଜିକରି, ହଁ, 10:50 ହେଇଗଲାନ, 11 ପାଖାପାଖି। କାମ୍ ଅଛେ ତାହେଲେ ଫିର୍ ଘଣ୍ଟେ ବସିକରି କର୍ମା ଲେଖା ଲୁଖି କାମ୍ ଟିକେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ଆମର୍ ମନୁଷ୍ ଜୀବନ କାଣା, ଖାଲି କାମ୍ କାମ୍ରେ ତ କଥା। ସମସ୍ତଙ୍କର କଥା କହୁଛେଁ, ଜଣେକର କଥା ନାଇଁ, ଖାଲି କାମ୍ କାମ୍ରେ ଦୁନିଆ ଚାଲିଛେ। ଠିକ୍ ଅଛେ, ରହୁଛେଁ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରିଦେବେ, ସେୟାର କରିବେ, କମେଣ୍ଟ କରିବେ, ଭଲ୍ ପାଇବା ଟିକେ ଦଉଥିବେ। ରହୁଛେଁ, ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ ଫିର୍ ଗୁଟେ କାଲ୍କେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼୍ମା।